ନୂଆଖାଇର ଆପଣମାନଙ୍କୁ ଗୁର୍ଦୁ ଗୁର୍ଦୁ ଶୁଭେଚ୍ଛା, ଅଭିନନ୍ଦନ, ଜୟ ମା ସମଲେଇ। ତ ଇଟା ଦେଖ, ଆମେ ଗାଁକେ ଆସିଛୁଁ। ଆରେ କିଏ କିଏ କହନ୍? ଇଟା ହେଲା ମୋର୍ ଜେଠାନୀ ମାନେ, ନାନୀ ମାନେ, ଦିଦି ମାନେ। ଆଉ ଇଟା ଗାଁକେ ଆସିଛୁଁ ନୂଆ ଖାଇବାର୍ ଲାଗି ଏକା। ଆଉ ଦେଖ, ତାର୍ ଆଗର୍ ଦିନ ଇଟା ପହଞ୍ଚି ଗଲୁନ ଗଣେଶ ପୂଜା ଦିନ ସନ୍ଧ୍ୟାରେ। ଆଉ ମୁଇଁ ଦେଖିଲି ଏଇଟା ମାନେ ସବୁ କରାକରି ଷ୍ଟାର୍ଟ ହଉଛେ, ଖଲି ଦନା ବି ସବୁ ଟିପା ଟିପି ଷ୍ଟାର୍ଟ କରିଥିଲେ ନ। ଆଉ ଇଟା କରବାର୍ ଲାଗି ଜଷ୍ଟ ଆସିଥିଲେ ବେଲେ ମୁଇଁ ବି ହେଲ୍ପ କଲି, କାଏଁ ଯେ ବେଲେ ମୁଇଁ ବି ମାନେ ଏନର୍ ବହ ଏକା ଏ। ଆଉ ମିଲିମିଶି କଲେ ବହୁତ ହି ବଢ଼ିଆ ଲାଗେ। ନୂଆଖାଇ ବଜାର, ନୂଆଖାଇ ବଜାର। ଗରୁର ଢାକନି ନି ମିଲେ କେଁ? ତାପରେ ଏଇଟା ବଲାଙ୍ଗୀର ମାର୍କେଟର ବଜାରରେ ଦେଖୁଥିବ କେତେ କେତେ ଭିଡ଼ ଅଛି। ନୂଆ ନୂଆ ସବୁ ପୁରା ମାର୍କେଟ ପୁରା ମହକି ପଡୁଛେ ଆଉ ଭିଡ଼ରେ ପୁରା ଗହଲିରେ ଗହଦି ପଡୁଛେ ବୋଇଲେ ବି ଚଲବା। ଦେଖ, ନୂଆ ଧାନ, ନୂଆ ଚୁଡ଼ା ସାଙ୍ଗେ ଆଉ ଝାଡ଼ୁ, ତମର ସରେଇ, ଗଡ଼ୁ, ଆଉ ଖଲି, ଚଖନି, ଆଉ ଲକ୍ଷ୍ମୀକେ ବସାବାର୍ ଲାଗି ନୂଆ ନୂଆ ଧାନ କେଣା ମାନେ ପାଞ୍ଚ ଛଅଟା ବାନ୍ଧି ଦେଇଛନ୍, 10 10 ଟଙ୍କା ନେଇଯାଉଛନ୍ ରେ ବୁଆ। ଫିର୍ ବି ନେଇ ଦେଇକରି ବାଟରେ ଅଛି, ଆମେ ଦେଇଦେଲୁ। ଆର୍ ଚଢ଼େଇ ଚୁଢ଼ା ଦେଇକରି ଇଟା ଭାଗି ଆଇଛୁ ଗାଁକେ। ଆଉ ଇଟା ଦେଖ, ଗାଁକେ ଇଟା ବାହାରି ପଡ଼ିଛୁଁ ସମସ୍ତେ କାରରେ। ଇଟା ମୁଇଁ ଭିଉ ଟିକେ ଦେଖେଇ ଦେସି, ଦେଖ, ଦେଖ। ଚାଲ ଆମର୍ ଗାଁକେ, ହେନୁ ଫେର୍ ଦେଖାମି କାଣା କାଣା କାର୍ଯ୍ୟକ୍ରମ ହେଇଛେ, ପାର୍ଟ ବାଇ ପାର୍ଟ। ତାପରେ ଇଟା ବାସି ଦିନର୍ ଲାଗି ପାତୁଲ୍ ଘିନି ଆସିଛୁଁ। ହେଥିରେ ଗୁଟେ ଥିରେ ହେବା ମାଂସ ମଟନ୍ ବନବା, ଆଉ ଗୁଟେରେ ଚମ୍ପାରନ୍ ମଟନ୍ ବନବା, ଆଉ ଗୁଟେ ଥିରେ ରକ୍ତି ଭଜା ବନବା। ଆପଣମାନେ ତ ଜାନିଛନ୍ ଆମର ପଶ୍ଚିମ ଓଡ଼ିଶାରେ କେତେ ଫେମସ୍ ଏ, ଛାଡ଼ଖାଇ ଦିନ ପୁରା ଧୁରକୁଟ ହେଇଯାଏସି। ତ ଆମେ ଏଟା ସାଇଜ୍ ନାପି ନାପି କରି ନଉଛୁଁ। ଏନ୍ତା ହିଁ ନେଇ ନଉ। ତାପରେ ଦେଖ, ଏଟା ଦିଦିମାନେ ଗୁଟେ ହାଏ କରିଦିଅ ବୋଇଲି। ଆଉ ବହୁତ ସବୁ ମସ୍ତ ଲାଗୁଥାଏ, ପୁରା ମିଳିମିଶି କରି କଥାବାର୍ତ୍ତା ହେଇକରି ପୁରା ବାଃ। ଏଟା ବି ଗୁଟେ ଦିଦି ଏ। ସବୁ ନାନୀ ମାନେ ମୋନୁ ସବୁ ବଡ଼ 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 ଖାଟା ମାନେ, ମୁଇଁ ଏକା ଛୋଟ ବେଲେ ଚଲବା। ତାପରେ ଦେଖ, ଏଟା ମାର୍କେଟ ଆଇଲି, ଆଉ ଇନୁ ମୁଇଁ ଫୁଲ୍ ନେମି। ଏଟା ଗଣେଶ ପୂଜା ଲାଗି ଫୁଲ୍ ନଉଛେ, ବଲାଙ୍ଗୀର ମାର୍କେଟ ଏଇଟା। ଆଉ ଏଇଟା ଧୂପ୍ ଝାର ବି ଗୁଟେ ପେଣି ଆମର୍ ଗାର୍ଡେନର ଘିଚି ଆନିଥିଲେ ତ ହେଇଥିତା। ଫେର୍ ବି କେନ୍ତା ଧୂପ୍ ଝାର ଗୁଟେ ଘିନି 10 ଟଙ୍କା ଦେଇକରି ଆନିଛେ। ପିଲାମାନେ ବି ଏଇଟା ବନେ ରେଟ୍ ବତଉଥିଲେ। ଦିନେ ତ ଏଇଟା ତିହାର ଆମର୍ ବି ତାଙ୍କର୍ ବି, ଆଉ ବହୁତ ଉସତରେ ଏକା ବିକି ଆନିଛନ୍ ସେମାନେ ବି 2 ପଇସା ପାଏମୁ ବୋଲିକରି। ଦେଖ, ଏଇଟା ସବୁ ସୁଲା, ଦୁଇଟା ପାତୁଲ, ଏଇଟା ଏଇଠି ଚମ୍ପାରନ୍ ମଟନ୍ ହେବା ଏଥିରେ, ଏ ଗଡ଼ୁରେ। ଆଉ କାଣା ବୋଲସନ୍ କି ଆନ ବୁଆ, ଗଡ଼ୁ ତ ବୋଲୁଛେ। ତାପରେ ଇଟା ଆମର ଚାଲିଛେ ନ ପୁରା କଣ୍ଟିନ୍ୟୁ। ଇଟା ବୋବରା ବନବା ଆକ୍ଚୁଆଲି, ବୋବରା ପିଠା। ଇଟାକେ ଏଥିରେ ଗୁରସ୍କେ ଅଣ୍ଟେଇ କରି, ଇଟାକେ ଘାଣ୍ଟି କରି ଖୁଆ ଖୁଇ ଦେଇକିନା ଏଥିରେ ବଢ଼ିଆ ଲାଗ୍ସି ବୋବରା ପିଠା। ଆଉ ପ୍ରାୟ ଘରେ ତ ବନଉଥିବା ଯେନ୍ ମାନେ ନୂଆଖାଇ ପାଲସନ୍, ମାନସନ୍। ଇଟା ବି ଗୁଟେ ନାନୀ ଦେଖ ପୁରା ଓ ସ୍ମାଇଲ୍ ଲକ୍ଷେ ଟଙ୍କା। ଠିକ୍ ଅଛେ, ବାଏ ବାଏ। ଭଲ୍ ଲାଗିଲେ ଲାଇକ୍ କରିଦେବେ ଆଉ ଫଲୋଟେ ବି କରିଦେବେ। ଆଶା କରୁଛେଁ ଆପଣମାନେ ବି ଭଲସେ ସେଲିବ୍ରେଟ୍ କରବେ, ଆମେ ବି ଭଲସେ କରୁଛୁଁ। ଜୟ ମା ସମଲେଇ।